ନା, 10-15 ବଛର ହେଲାନ ନି କେଁ? 30-40 ବରଷ ହେଲାନ ତମେ ଛେଲ୍ ରଖିଥିଲ ଯେ। ଓ, ଛେଲ୍ ଆଘ ମରିଗଲେ କି ମେଢ଼ି ରଖଲ? ବୋଲେ ତମେ ପୁଅ ବିହା କରି, ନାତେନ୍ ବିହା କରି ସାରଲନ, ଆର୍ ଛେଲ୍ ରଖିଛ ନି କେଁ? ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ମୋର୍ ଆଶା ବିଶ୍ୱାସ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ, ଖୁସିରେ ଥିବେ। ମୋର୍ ପ୍ରାର୍ଥନା ମା ସମଲେଇ ଠାନେ ଆପଣମାନଙ୍କୁ ବହୁତ ଭଲସେ ଖୁସିରେ ରଖିଥାଉନ୍ ମା ସମଲେଇ, ଆଉ ଆଗକେ ସମସ୍ତେ ଭଲସେ ରହିଥାଉନ୍। ଆମେ ଆଜି ଗୋରୁ ବଜାର ପଦମପୁରକେ ଯାଉଥିନୁ, ଆଉ ବାଟେ ଦେଖନୁ 60-70 ଏଜ୍‌ର ବୁଢ଼ୀଟେ ଛେଲ୍ ମେଢ଼ି ରଖିଥିଲେ ଆଉ ଛେଲ୍ ଚରଉଥିଲେ, ଆଉ ପ୍ରାୟ 40ରୁ ଅଧିକା ହେବା ଛେଲ୍ ରଖୁଥିଲେ। ହେଥିଲାଗି ଆମେ ଭାବନୁ ଯେ ଯୋଉ କେତେ ବରଷ ହେଲାନ, କେନ୍ତା କରି ରଖିଛନ୍ ଆଉ କେନ୍ତା ଚରାସନ୍ କାଣା ବୋଲିକରି ପଚରାମା ବୋଲି ଭାବନୁ ଆଉ ଗନୁ। ଲେକିନ୍ ଆସୁନ୍ ଦେଖୁନ୍ ଆଉ ଆମର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆଉ ପ୍ୟାର୍ ଦଉନ୍, ଆଗକେ ସପୋର୍ଟ କରୁନ୍। ଏତ୍କି କରି ଚାଲୁନ୍ ଆଉ ଦେଖମା। ତମେ ଏକଲା ଚଲାସନ କେଁ? କେତେ ପଟ ଛେଲ୍ ଅଛନ୍? ଛେଲ୍ ଖାଲି ପଟ 40, 40 ପଟ ଯାଏ। ଓ, ମେଢ଼ି ଆମର୍ ଗରା ଇଟା ମାନେ ହେଇକରି ନି କେଁ? କେନ୍ ଗାଁ ଗୋ? ବାଦିମାଲ ନି କେଁ? 40-50 ପଟ ନିଜରଟା ନ ସବୁ କି କାହାଟା ନା ରଖିଛ? ଦୁଇ ତିନି ଘର ହେଇକରି ଏନ୍ତା ରଖିଛ କେଁ? ଛେଲ୍ ଦେଖ, ମେଢ଼ି ବି ଏନ୍ତା ରଖିଛନ୍, ମସ୍ତ ଛେଲ୍ ମେଢ଼ି ମିଶିକରି ଚରୁଛନ୍। ଦେଖ, ଏଟା ପାଏନ୍ ପିଇବା ଲାଗି ଯାଉଛନ୍, ପାଏନ୍ ନି ନ ନଲକୁଆ ଥି। ନଲକୁଆ ଥି ପାଏନ୍ ମାରଲେ ଚଲ ବାହାରବା କେନି ଗୋ? ନଲକୁଆ ପାଏନ୍ ମାରିଦିଅ। ହଁ, ମାରିଦେଲେ ପିଇବେ ନ। ବାହାରବା କେଁ ଯେ ମାରଲେ ଦେଖ। ବାହାରୁଛି, ବାହାରୁଛି। ପଲେଇ ଯାଉଛନ୍, ଛିକିଆ ନ ଜନ୍ ହେଲେ ତହଡ଼ିଆ ନ ଛେଲକେ ଆଉ କାମ। ଗହଡ଼ିଆ ନ, ଗହଡ଼ିଆ ନ ଗୋ। ଦେଖ, ଇଟା ସବୁ ଆମର୍ ଦେଶୀ ଛେଲ୍ ନ କେଁ ଇଟା? ସବୁ ଦେଶୀ ହେଲାନି କେଁ? ତମେ ଏକଲା ଏତ୍କି ଚରେଇ ଦେସ? ଆଉ ରୁଗୀ ବାଗିରେ ମରିଗଲେ, ନହେଲେ ଆର୍ ଥିଲା କେଁ? ହେନ୍ତା କେଁ? ଶନିବାର କିନି। କେତେ ବରଷ ହେଲାନ ଏଟା ରଖିଛ ତମେ ଛେଲ୍? 10-15 ବଛର ହେଇଯିବା ନ? 10-15 ବଛର ହେଲାନ ନି କେଁ? 30-40 ବରଷ ହେଲାନ ତମେ ଛେଲ୍ ରଖିଥିଲ ଯେ, ଏତ୍କି ରଖିଥିଲ ନା କି କମ୍ କରି? ଛେଲ୍ ମରିଗଲେ କି ଇଟା ମେଢି। ଓ, ଛେଲ୍ ଆଘ ମରିଗଲେ କି ମେଢି ରଖଲ? ବୋଲେ ତମେ ପୁଅ ବିହା କରି ନାତେନ୍ ବିହା କରି ସାରଲନ, ଆର୍ ଛେଲ୍ ରଖିଛ ନି କେଁ? ଆଁ? ଓ, ବୋଲେ ଛେଲ୍ ବିହା କଲେ ପଠେଇ ନି କିନ, ଏଇ ତମର ନିଜରଟା ଚଲେଇ ଦେସନ। 5 5 ଫୁଟ, 5 5 ଫୁଟ, ତିନି ବହନିକେ ବଟାନି 15 ଫୁଟ ମାରେ। ନାଇଁ। ତମର ଏଜ୍ କେତେ ହେଇଥିବା ନ? ହଁ? କେତେ ବରଷ ହେଇଥିବା ନ? ମତେ ବନେ ନାତି ନାତେନ୍, ନାତି ନାତେନ୍, ଫେର୍ ନାତେନ୍ ମାନଙ୍କର ଛୁଆ ମାନେ ହେଇଗଲେ। ନାତି ନାତେନ୍, ନାତେନ୍ର ଛୁଆ ହେଲେ ନା ବୋଲ? ହଁ। ଏନ୍ତା ଆମର୍ ଭିଡିଓକେ ଦେଖୁଥୁନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥୁନ୍ ଆଉ କମେଣ୍ଟ କରୁନ୍। ଟିକେ ବଡ଼ିର ସାଉଣ୍ଡ ଟିକେ ନି ଆସବାର୍ ଲାଗି ଟିକେ ସରି, ମାଫ କରବ ଟିକେ ପ୍ଲିଜ୍। ଏନ୍ତା ଆଉ ଭିଡିଓକେ ଦେଖୁଥୁନ୍। ଜୟ ମା ସମଲେଇ, ଜୟ କୋଶଲ।